ହାଏ ଫ୍ରେଣ୍ଡସ୍, ଆମେ ଏଇଟା ମହାନଦୀ ବିହାର ପାର୍କ ଆମେ ବୁଲି ଆସିଛୁଁ ଆଜି ରବିବାର ସନ୍ଧ୍ୟାରେ। ତ ଚାଲୁନ୍ ଦେଖମା କେନ୍ତା କେନ୍ତା କାଣା କାଣା ହେଇଛେ ଦେଖମା, ଦେଖମା ଆପଣମାନେ। ଦେଖୁନ୍ ମହାନଦୀ ବିହାର ପାର୍କ। ତିନିଟା ଟିକେଟ୍ କାଟମା। ତ ଆମେ ଚାଲନୁ ଫ୍ରେଣ୍ଡସ୍, ଏଠି ଦେଖୁନ୍ ଟିକେଟ୍ କାଟିଛୁ। ଏଟା ଆମେ ପାର୍କ ବୁଲି ଆସିଛୁ, ଆମର ବୌଦ୍ଧ ମହାନଦୀ ବିହାର ପାର୍କ। ତ ଆପଣମାନେ ଦେଖୁନ୍, ଦେଖାମୁ ଆପଣମାନଙ୍କୁ। ଏପଟେ ଯାଉନ୍। କେନ୍ତା ଅଛେ ପାର୍କ ଆମର୍। ମୁଇଁ, ମ୍ୟାଡ଼ାମ୍ ଆମର୍, ମୋର୍ ବନି ଏନ୍ତା ଦେଖି ଆସିଛୁଁ, ବୁଲି ଆସିଛୁଁ ପାର୍କ। ଦେଖୁନ୍ ଫ୍ରେଣ୍ଡସ୍, ମ୍ୟାଡ଼ାମ୍ ଆରେ ମୋର୍ ବନି। ହଁ, ବସ, ବସ, ହେ ହରିଣରେ ବସ। ଦେଖୁନ୍, ମୋର୍ ବନି ଏଟା ମ୍ୟାଡ଼ାମ୍ ବସିଛନ୍ ସେ, ଏଟା କାଣା ଏଟା? ହରିଣ? ହରିଣ କି ମୃଗ ତାର୍ ଉପରେ ବସିଛନ୍। ମୁଇଁ ଯେ ସେଲଫି ଉଠଉଛେ। ଅନନ୍ତା, ଦୁରୁରୁ ବେଟା ଅନନ୍ତା। ଚାଲ। ଆଉ ଚାଲ ଆଉ। ଫ୍ରେଣ୍ଡସ୍, ଇଟା ଆମର୍ ବୌଦ୍ଧିଆ ଭାଷାରେ ଆଉ ମାନେ ବହେନ୍। ଦେଖ, ଇଟା ନଦୀ ଦେଖୁଛନ୍, ନଦୀ ପାଣି କେତେ ଅଛି? ପାଣି ନାଇଁ ନ। ଦେଖୁନ୍ ଫ୍ରେଣ୍ଡସ୍, ଇଟା ବ୍ରିଜ୍ ହେଇଛେ ଆମର୍। ନଦୀ ମଝିରେ ଗୁଟେ ଗାଁ ଅଛେ, ସେ ଗାଁ ନାଁ ହଉଛେ ଆମର୍ ମର୍ଜାକୁଦ। ଏଟା ସେ ବ୍ରିଜ୍ ହେଇଛେ। ଇନେ ଯେନ୍ଟା କି ଆମର୍ ମଗଶିର। ଦେଖୁନ୍ ଫ୍ରେଣ୍ଡସ୍, ଆମର୍ ବିହାର ପାର୍କ କେନ୍ତା ଲାଗୁଛେ ଆପଣମାନଙ୍କୁ? ଦେଖୁନ୍, ଏଟା ମ୍ୟାଡ଼ାମ୍ ଆମର୍, ମୋର୍ ବନି। ଏଟା ପାର୍କ ବୁଲୁଛୁଁ, ଡ୍ୟାନ୍ସ ଫ୍ୟାନ୍ସ, ରିଲ୍ ଫିଲ୍ ସବୁ ବନଉଛୁଁ, ଆଜି ଏନ୍ଜୟ କରୁଛୁଁ। ତ ଫ୍ରେଣ୍ଡସ୍, ଦେଖୁନ୍, ଆମେ ପାର୍କ ବୁଲି ବୁଲି ମାନେ ହାଲିଆ ହେଇଗଲେନ। ଦେଖୁନ୍, ହାଲିଆ ହେଇଗଲେନ, ବସି ପଡୁଛନ୍ ପାର୍କ ବୁଲି ବୁଲି। କିଏ କାମ କରି କରି ସିନା ହାଲିଆ ହେଇଛି, ମାନେ ବୁଲି ବୁଲି ପାର୍କ ବୁଲି ବୁଲି ହାଲିଆ ହେଇଯାଉଛି। ଦେଖୁନ୍ ଆମର୍ ମହାନଦୀ ବିହାର ପାର୍କ ବୌଦ୍ଧର କେନ୍ତା ଲାଗୁଛେ ଦେଖୁନ୍, କେନ୍ତା ଆସୁଛେ ଭିଉ। ଆଜି ଗହଳି ନାଇଁ ହୋ, ରବିବାରଟା। ଦେଖୁନ୍ କେତେ ଗହଳି ଆଜି ସଣ୍ଡେ। କରି କରି କେତେ ଥର କରୁଛି? 1, 2, 3, 4, 5, 6। କର, କର, କର। 1, 2, 3, 4। 1, 2, 3, 4। 1, 2, 3, 4। 1, 2, 4। 1, 2, 3, 4। ସେତ୍କି। ଇଆଡ଼େ ଟିକେ ଭିଡ଼ିଓ କରବୁ। ମୋର୍ ପ୍ୟାଣ୍ଟ ଚିରି ହେଇଯାଏ। ଉତ୍ତର ବି ପଡ଼ି ହେଲା, ରହିଥା, ରହିଯା ରଘୁଆ। ଏଇ। ସବୁ ଭଲ। ବସ, ବସ। ହେଲା? ଆଉ ଆସିବ। ଉତରବି? ଏ ଛୋଟ ଛୁଆ ଲେଖେ କାନ୍ଦୁଛି। ନାଇଁ ତ, କେନ୍ତା ଡରୁଛ? ବସ। ହେଲା। ହଁ, ହଉଛେ ତ ଭିଡ଼ିଓ? ଦୁଇ ଜଣଟା ଆସୁଛେ। ୱାନ୍। ଚେଷ୍ଟା କଲେ ବି। ହାତ, ରୁହ ଟିକେ। ହଁ? ଭଲସେ ଦେଖ, ତମେ ଓଜନିଆ ଲୋକ ନା। ମୋର୍ ପେଟ୍ ତ ଫାଟିଯିବ। ଏଇଟା ଫାଟବା ବୋଲିକିରି ଏଇଟା ବନା ହେଇଛି। ହଁ। ୱାନ୍, ଟୁ। ପୁରା ମୁଇଁ କିନ୍ଦ୍ରି ଦେବି କାଁ? 6, 7, 8, 9, 10। ଏବେ ପୁରା ରାଉଣ୍ଡ କରିପାରବୁ? ପୁରା ରାଉଣ୍ଡ। ରାଉଣ୍ଡ ଦରକାର ନାହିଁ। ଦେଖ, ପୁରା ରାଉଣ୍ଡ। ଆରେ, ପୁରା ରାଉଣ୍ଡ। ଆମେ ଅତି ବେଶୀ ନାଇଁ କି ଅତି କମ୍। ଇଆଡ଼େ, ଇଆଡ଼େ। ପୁରା ଗୁଟେ ରାଉଣ୍ଡ କର ତ, ବେଶୀ ନାଇଁ, ଗୁଟେ ରାଉଣ୍ଡ କର। ହଁ, ଦେଖ, ମତେ ଦେଖ ତ। ନୋ, ନୋ। ମତେ ଦେଖ ତ, ଦେଖ। ତ ଦେଖ। ପଡ଼ବି ଯେ କଚଡ଼ାଟେ, ଭଲ ହେବା। ଦେଖ। ଏ ଦୁଇ ରାଉଣ୍ଡ, ଦୁଇ ରାଉଣ୍ଡ, ଦୁଇ ରାଉଣ୍ଡ ହେଲା ଆରାମସେ। ହେନୁ ଖସରବୁ ଯା, ଖସରବୁ। ଖସରବୁ ଯା। ମୋର୍ ପ୍ୟାଣ୍ଟ ଏଟା କାଣା କରି? ଆରେ, ଆରେ, ଆରେ। ଏ ଭିଡ଼ିଓ ଆଡ଼େ କର। ଭିଡ଼ିଓ ଆଡ଼େ କର। ଏ ବା, ଏ ବା। ବାह, ବଢ଼ିଆ ଜମ୍ପ ମାରୁଛ। ତୋଟା। ବଢ଼ିଆ ହେଇଥିଲା। ମୁଇଁ, ତୁମେ ଟିକେ ଖେଲବ, ତୁମେ ଟିକେ ଯିବ। ଯା, ଯିବୁ କେଁ, ଯା। ହଁ? ମୋବାଇଲଟା ଦେଇଦେ। ଏ, ମୁଇଁ ଗୁଡ଼ଟା ହେନେ ଲାଗ୍ବା କାଁ ବୋଇଲି, ନାଇଁ ଲାଗଲା। ଖସେ, ଖସେ, କିଛି ନାଇଁ ହୋ, କିଛି ନାଇଁ ହୋ, ଆ। ଆ, ଆ। ଆସି ଛାଡ଼, କିଛି ନାଇଁ, ଆ, ଜଲଦି ଆ। ଏ ଆ, ଜଲଦି ଆ, ଯିମା ଫେର୍। ହଁ, ତୁଇ କାହିଁ, ହାତ ଛାଡ଼ ପୁରା। ଓ, ତୁଇ ଧରି ପକାଲୁ, ତୁଇ ଧରି ପକାଲୁ। ମୁଇଁ ନାଇଁ। ତୁଇ ଧରି ପକାଲୁ। ନାଇଁ, ମୁଇଁ ନାଇଁ। ମୁଇଁ ପୁରା ଅଚିନ୍ତା ଛାଡ଼ିଦେଲି। ଓ। ଦେଖୁନ୍, ଦେଖୁନ୍ ଫ୍ରେଣ୍ଡସ୍, ମୋର୍ ବନି କେନ୍ତା ଏକ୍ସରସାଇଜ୍ କରୁଛେ। ଗୁଡ୍। ଏଟା ନୋ। One, two, one, two, one, two, three, four. ଇନକେ ଧରବି ବୋଲେ? ଇନକେ ଧରଲେ ନାଇଁ ହେବା। ବହୁ ଭୁଟୁ ଭୂତ। ସାରା ତ ଲାଇଟ୍ ଜଳୁଛେ, ତାର୍ ଭିଉ ମାନେ ଦେଖୁନ୍। ମ୍ୟାଡ଼ାମ୍ ଦୋଲି ଖେଲୁଛନ୍। ଦେଖୁନ୍, ମ୍ୟାଡ଼ାମ୍ ଦୋଲି ଖେଲୁଛନ୍। ଇଟା ବନି ଆମର୍। ଏଇଠି ବନି ଏଇଟା ଆମର ଆଉ ଖେଲୁଛେ ଦୁଲି। ଅବେ ଆଉ ହାଏ କରିଦେ। ତ ମୁଇଁ ବି ଦୁଲି ଟିକେ ଖେଲି। ଏ ଦୁଲି, ଟିକେ ମତେ ଟିକେ ଦୁଲାଇବୁ ଉଠି। ଦେଖୁଛନ୍ ଫ୍ରେଣ୍ଡସ୍, କେତେ ଭୁରକୁଟି କରୁଛେ ମୋର୍ ମାଇଝି। ମତେ ଟିକେ ଦୁଲାବୁ ବୋଇଲେ ନାଇଁ, ମତେ ନାଇଁ ଦୁଲେଇବାକେ। ତମର ପେଟ୍ ବାହାରିଛେ, ତମେ ପଡ଼ି ପୁଡ଼ା ଯିବ ରେ ହେନ୍ତା। ନି ଯ। ଉଠ, ଉଠ। ଏଇ, ଇଆଡ଼େ ଦୁଲା। ଜୋର ସେ ଦୁଲେବୁ। ଜୋର ସେ, ଜୋର ସେ, ଜୋର ସେ, ଜୋର ସେ ଦୁଲା ପଛାଡ଼େ। ଆର୍ ତୁଇ ବି ଭାଗିଥା, ଜୋର ସେ ଦୁଲା। ଭାଗ। ଫ୍ରେଣ୍ଡସ୍, ସାଙ୍ଗମାନେ, ଆଜି ଆମର୍ ପାର୍କ ବୁଲବାର୍ କମ୍ପ୍ଲିଟ୍ ହେଲା। ତ ଘରକେ ଇହାଦେ ଯାଉଛୁ ଆମେ। ତ ଏନ୍ତା ଆମର୍ ଭିଡ଼ିଓକେ ସପୋର୍ଟ କରବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ, ନମସ୍କାର। ଭଲ୍ ଲାଗେ ଟେଷ୍ଟ?